ସ୍ପିକାର ୟୁଟ୍ୟୁବ ଚ୍ୟାନେଲ ଥି ଶୁନୁନ୍ ଦିନ ଭରର ଖବର। ପଢୁଛନ୍ ହେମନ୍ତ କୁମାର ମହାପାତ୍ର। ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ଆଏଜ୍ ଠାନୁ 5 ଦିନିଆ ଓଡ଼ିଶା ଗସ୍ତ ଥି ଆସିଛନ୍। ଆଏଜ୍ ଭୁବନେଶ୍ୱର ନ ପହୁଞ୍ଚିକରି ସେ ଚନ୍ଦ୍ରଶେଖରପୁର ନୀଳାଦ୍ରି ବିହାର ଠାନେ ଥିବା ପଣ୍ଡିତ ରଘୁନାଥ ମୁର୍ମୁଙ୍କର ପୂର୍ଣ୍ଣାବୟବ ପ୍ରତିମୂର୍ତ୍ତିକେ ଉନ୍ମୋଚନ କରିଛନ୍। ଇତାର ସହିତେ ଦୁଇ ଝନ ଶିଳ୍ପୀଙ୍କୁ ଭିଲ୍ ସେ ସମ୍ମାନିତ କରିଛନ୍। ପଛେ ରାଷ୍ଟ୍ରପତି ନୀଳାଦ୍ରି ବିହାର ନ ଥିବା ଆଦିବାସୀମାନଙ୍କର ଦେବସ୍ଥାନ ଜାହେରକେ ଯାଇଥିଲେ। ସେନ ରାଷ୍ଟ୍ରପତି ପୂଜା କରିଥିଲେ। ଇତାର ଉତ୍ତରୁ ରାଷ୍ଟ୍ରପତି ଭୁବନେଶ୍ୱର ରାଜଭବନକେ ଯାଇଛନ୍। ଇ ଅବସରେ ରାଜ୍ୟପାଳ ରଘୁବର ଦାସ, ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ, ଉପମୁଖ୍ୟମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ଆଉ ପ୍ରଭାତୀ ପରିଡ଼ା ଆଉ ସଂସ୍କୃତି ମନ୍ତ୍ରୀ ସୂର୍ଯ୍ୟବଂଶୀ ସୂରଜ ଉପସ୍ଥିତ ଥିଲେ। ସିଆଡ଼େ ଆଏବା କାଏଲ ରାଷ୍ଟ୍ରପତି ପୁରୀ ଯିବାର କାର୍ଯ୍ୟକ୍ରମ ରହିଛେ। ରାଷ୍ଟ୍ରପତି ପୁରୀ ଯାଇକରି ଶ୍ରୀମନ୍ଦିର ନ ସକାଲେ ମହାପ୍ରଭୁଙ୍କର ଦର୍ଶନ କରବେ। ଇତାର ଉତ୍ତରୁ ପୁରୀ ଗୋପବନ୍ଧୁ ଆୟୁର୍ବେଦ ମହାବିଦ୍ୟାଳୟର 75 ନମ୍ବର ବାର୍ଷିକ ଉତ୍ସବ ଥି ଯୋଗ ଦେବେ। ଶେଷେ ଉପରବେଲା ପୁରୀ ବ୍ଲୁ ଫ୍ଲାଗ ବିଚ୍ ନ ନୌସେନା ଦିବସ ସମାରୋହ ଥି ରାଷ୍ଟ୍ରପତି ମୁଖ୍ୟ ଅତିଥି ଭାବେ ଯୋଗ ଦେବାର କାର୍ଯ୍ୟକ୍ରମ ରହିଛେ। ନୂଆ ନ୍ୟାୟ ସଂହିତା ଭାରତୀୟ ନ୍ୟାୟ ଯାତ୍ରା ଥି ମାଇଲ ଖୁଣ୍ଟ ହେବା ବୋଲି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କହିଛନ୍। ଚଣ୍ଡିଗଡ଼ ନ ଆଏଜ୍ ତିନଟା ନୂଆ ଅପରାଧିକ ଆଇନ, ଭାରତୀୟ ନ୍ୟାୟ ସଂହିତା, ଭାରତୀୟ ନାଗରିକ ସୁରକ୍ଷା ସଂହିତା ଆଉ ଭାରତୀୟ ସାକ୍ଷ୍ୟ ଅଧିନିୟମର ସଫଳ ରୂପାୟନକେ ଦେଶବାସୀଙ୍କର ଉଦ୍ଦେଶ୍ୟ ଥି ପ୍ରଧାନମନ୍ତ୍ରୀ ଉତ୍ସର୍ଗ କରିଛନ୍। ଇ ଅବସରେ ଶ୍ରୀ ମୋଦି କହିଛନ୍ ଯେ ଦେଶ ବିକଶିତ ଭାରତର ସଂକଳ୍ପ ନେଇକରି ଆଗକେ ବଢୁଛେ। ଇତାର ସହିତେ ସମ୍ବିଧାନ ଗ୍ରହଣର 75 ବଛର ପୂରା ହେଇଛେ। ଇ ବାବଦେ ନୂଆ ସଂହିତା ଲାଗୁ ହେବାର ଟେ ଭଲ୍ ଆରମ୍ଭ ଆଏ। ଇ ଆଇନ ମାନକର ପରିସର ବହୁତଟେ ରହିଛେ। ଦେଶର ସାମର୍ଥ୍ୟର ଉପଯୋଗ ଦେଶର ଭଲ୍ ଲାଗି ହେବାର ଦରକାର ବୋଲି ପ୍ରଧାନମନ୍ତ୍ରୀ କହିଛନ୍। ଇନ ଜନେଇ ଦିଆଯାଇ ପାରେ ଯେ ଗଲା ଜୁଲାଇ 1 ତାରିଖ ନୁ ସାରା ଦେଶେ ଇ ନୂଆ ଆଇନ କାର୍ଯ୍ୟକାରୀ ହେଇଥିଲା। କେନ୍ଦ୍ର ସରକାର ଓଡ଼ିଶା ନ ରେଲ ବିକାଶ ଲାଗି 73,723 କୋଟି ଟଙ୍କା ମଞ୍ଜୁରୀ କରିଛନ୍। ସେନ୍ତା ଅମୃତ ଷ୍ଟେସନ ଯୋଜନା ଥି ଓଡ଼ିଶାର 59ଟା ଷ୍ଟେସନ ମାନକର ଫେର୍ ଘାଏ ବିକାଶ କରାଯାଉଛେ ବୋଲି କେନ୍ଦ୍ରମନ୍ତ୍ରୀ ଅଶ୍ବିନୀ ବୈଷ୍ଣବ ସାମାଜିକ ଗଣମାଧ୍ୟମ ଜରିଏ ସୂଚନା ଦେଇଛନ୍। ସେ କହିଛନ୍ ଯେ କେନ୍ଦ୍ର ସରକାର 19,289 କୋଟି ଟଙ୍କା ଖର୍ଚ୍ଚା ଥି ଆଠଟା ନୂଆ ରେଲ ପ୍ରକଳ୍ପର ମଞ୍ଜୁରୀ କରିଛନ୍। ଇତାର ଭିତରେ ବରଗଡ଼ ରୋଡ, ନୂଆପଡ଼ା ରୋଡ ରେଲ ଲାଇନ, ସବଡେଗା ଭାଲୁମୁଡ଼ା ନୂଆ ଦୋହରୀକରଣ ରେଲ ଲାଇନ, ଜୁନାଗଡ଼ ରୋଡ ନବରଙ୍ଗପୁର ନୂଆ ରେଲ ଲାଇନ ରହିଛେ। ସିଆଡ଼େ ପ୍ରସ୍ତାବିତ ରାୟଗଡ଼ା ରେଳ ମଣ୍ଡଳ ବିଲ୍ ମଞ୍ଜୁରୀ ମିଲିଛେ। ଇ ରେଳ ମଣ୍ଡଳ ଅଫିସ ତିଆରି ଲାଗି 107 କୋଟି ଟଙ୍କା ଟେଣ୍ଡର ଡକାଯାଇଛେ। ଇ ରେଳ ମଣ୍ଡଳ ତିଆର ହେଲେ ଓଡ଼ିଶାର ଆର୍ଥିକ ସ୍ୱାର୍ଥ ହାନି ନାଇଁ ହୁଏ ବୋଲି କେନ୍ଦ୍ର ରେଳମନ୍ତ୍ରୀ ଶ୍ରୀ ବୈଷ୍ଣବ ସ୍ପଷ୍ଟ କରିଛନ୍। ଆଘନୁ ପୂର୍ବତଟ ରେଳପଥ ଯେନ୍ତା ତିନଟା ଡିଭିଜନ ଥିଲା, ସେନ୍ତା ତିନଟା ଡିଭିଜନ ହେଇକରି ରହେବା ବୋଲି ଶ୍ରୀ ବୈଷ୍ଣବ କହିଛନ୍। ଆଏଜ୍ ହେଉଛେ ଆନ୍ତର୍ଜାତିକ ଭିନ୍ନକ୍ଷମ ଦିବସ। 1992 ମସିହାନୁ ମିଳିତ ଜାତିସଂଘ ଆଜିର୍ ଦିନକେ ଭିନ୍ନକ୍ଷମ ଦିବସ ଭାବେ ପାଳନ କରୁଛେ। ଭିନ୍ନକ୍ଷମ ଲୋକମାନକର ବିକାଶ, ଉନ୍ନତି, ସୁରକ୍ଷା ଆଉ ସମାଜ ନ ସେମାନକୁ ସମାନ ସୁବିଧା ଦେବାର୍ ଲାଗି ଇ ଦିବସ ପାଳନ କରାଯାଉଛେ। ସମ୍ବଲପୁର ଜିଲ୍ଲା ପ୍ରଶାସନ ତରଫୁ ତପସ୍ୱିନୀ ହଲ୍ ଠାନେ ଆଏଜ୍ ଜିଲ୍ଲା ସ୍ତରୀୟ ଆନ୍ତର୍ଜାତୀୟ ଭିନ୍ନକ୍ଷମ ଦିବସ ପାଳନ କରାଯାଇଛେ। ଇଥି ଅତିରିକ୍ତ ଜିଲ୍ଲାପାଳ ଅଜାମ୍ବର ମହାନ୍ତି ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିଲେ। ଏସଏମସି କମିଶନର ବେଦଭୂଷଣ, ଜିଲ୍ଲା ଗ୍ରାମ୍ୟ ଉନ୍ନୟନ ପ୍ରକଳ୍ପ ଅଧିକାରୀ ପ୍ରସନ୍ନ କୁମାର ପାତ୍ର, ଜିଲ୍ଲା ମୁଖ୍ୟ ଚିକିତ୍ସା ଅଧିକାରୀ ଡାକ୍ତର ଭରତ ଚନ୍ଦ୍ର ଦାସ, ଜିଲ୍ଲା ଶିକ୍ଷା ଅଧିକାରୀ ମୀନାରାଣୀ ମଙ୍ଗଳ, ଜିଲ୍ଲା ସମାଜ କଲ୍ୟାଣ ଅଧିକାରୀ ରେଣୁବାଳା ନନ୍ଦ ପ୍ରମୁଖ ବିଲ୍ ଇଥି ଯୋଗ ଦେଇଥିଲେ। ଜିଲ୍ଲା ସାମାଜିକ ସୁରକ୍ଷା ଅଧିକାରୀ ଥବୀର କୁମାର ମହାନନ୍ଦ ପ୍ରାରମ୍ଭିକ ସୂଚନା ଦେଇଥିଲେ। ଆଞ୍ଚଳିକ ଭିନ୍ନକ୍ଷମ ଅଧିକାରୀ ରବୀନ୍ଦ୍ରନାଥ ଶତପଥୀ କାର୍ଯ୍ୟକ୍ରମ ପରିଚାଳନା କରିଥିଲେ। ଇହୁଦେ ନେଲସନ ମଣ୍ଡେଲା ଛକନୁ ଜିଲ୍ଲା ପ୍ରେକ୍ଷାଳୟ ତକ୍ ବାହାରିଥିବା ଭିନ୍ନକ୍ଷମ ମାନକର୍ ଗୁଟେ ଶୋଭାଯାତ୍ରାକେ ବରିଷ୍ଠ ନାଗରିକ ପ୍ରଫୁଲ୍ଲ ହୋତା ପତାକା ଦେଖେଇକରି ଶୁଭାରମ୍ଭ କରିଥିଲେ। ଦେବଗଡ଼ନ ହେଇଥିବା ଜିଲ୍ଲା ସ୍ତରୀୟ ଆନ୍ତର୍ଜାତୀୟ ଭିନ୍ନକ୍ଷମ ଦିବସ ଥି ଏଡିଏମ୍ ରେବେକା ବିଲୁଙ୍ଗ ମୁଖ୍ୟ ଅତିଥି, ପୌର ପରିଷଦର ଅଧ୍ୟକ୍ଷା ଶାନ୍ତି ମଞ୍ଜରୀ ଦେଇ, ଉପଜିଲ୍ଲାପାଳ ପରୀକ୍ଷିତ ସାହୁ, ଜିଲ୍ଲା ସମାଜ ମଙ୍ଗଳ ଅଧିକାରୀ ସୁରଥୀ ପ୍ରଧାନ ଆଉ ଜିଲ୍ଲା ଶିଶୁ ସୁରକ୍ଷା ଅଧିକାରୀ ରୋମିଓ ମହାପାତ୍ର ସମ୍ମାନିତ ଅତିଥି ଭାବେ ଯୋଗ ଦେଇଥିଲେ। ପ୍ରାଣବନ୍ଧୁ ଘଡ଼େଇଙ୍କର ସଂଯୋଜନା ଥି ହେଇଥିବା ଇ କାର୍ଯ୍ୟକ୍ରମ ଥି ଜିଲ୍ଲାର ନଅ ଜଣ ଭିନ୍ନକ୍ଷମ ଦମ୍ପତିକେ 2.5 ଲକ୍ଷର ପ୍ରୋତ୍ସାହନ ଟଙ୍କା, ସାତ ଜଣକୁ ନିଜେ ରୋଜଗାର କରବାର ଲାଗି ସିଲେଇ ମେସିନ, ଝନେ ଭିନ୍ନକ୍ଷମକେ ହ୍ୱିଲ ଚେୟାର, ଝନକୁ ଟ୍ରାଇସାଇକେଲ ଆଉ ସାତ ଜଣ ଭିନ୍ନକ୍ଷମଙ୍କୁ ନୂଆ ମଧୁବାବୁ ପେନସନ ଭତ୍ତା ଦିଆଯାଇଥିଲା। ଇହୁଦେ ଜିଲ୍ଲା ସାମାଜିକ ସୁରକ୍ଷା ଅଧିକାରୀ ସର୍ବେଶ୍ୱର ପାଣିଗ୍ରାହୀଙ୍କର ତତ୍ତ୍ୱାବଧାନ ଥି ବାହାରିଥିବା ଭିନ୍ନକ୍ଷମ ମାନକର୍ ଗୁଟେ ଶୋଭାଯାତ୍ରାକେ ସବ୍ କଲେକ୍ଟର ପରୀକ୍ଷିତ ସାହୁ ପତାକା ଦେଖେଇକରି ଶୁଭାରମ୍ଭ କରିଥିଲେ। ସେନ୍ତା ଦିବ୍ୟାଙ୍ଗ ମାନକର୍ ଭିତରେ ଡ୍ରଇଂ, ମ୍ୟୁଜିକ ଚେୟାର ଆଉ ନାଚ ଗୀତ ପ୍ରତିଯୋଗିତା ବିଲ୍ ହେଇଥିଲା। ସେନ୍ତା ଝାରସୁଗୁଡ଼ାର ବେହେରାମାଲନ ଥିବା ଏମସିଏଲ କମ୍ୟୁନିଟି ହଲନ ହେଇଥିବା ଆନ୍ତର୍ଜାତୀୟ ଦିବ୍ୟାଙ୍ଗ ଦିବସ ଥି ଜିଲ୍ଲାପାଳ ଅବୋଲିକ ସୁନୀଲ ନରୱାଣେ ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିବାର ବେଲେ ଆଇନ ସେବା ପ୍ରାଧିକରଣର ସମ୍ପାଦିକା ଆଲୋକମୟୀ ପ୍ରଧାନ ସମ୍ମାନିତ ଅତିଥି ଭାବେ ଯୋଗ ଦେଇଥିଲେ। ଇହୁଦେ ଦିବ୍ୟାଙ୍ଗ ଲକ୍ଷ୍ମଣ ପଟେଲ 26 ଥର ରକ୍ତଦାନ କରିଥିବାନୁ ତାଙ୍କୁ ସମ୍ମାନିତ କରାଯାଇଥିଲା। ଆଗନୁ ଜିଲ୍ଲାପାଳଙ୍କର ଅଫିସନୁ ଏମସିଏଲ କମ୍ୟୁନିଟି ହଲକେ ବାହାରିଥିବା ଦିବ୍ୟାଙ୍ଗ ମାନକର୍ ପଦଯାତ୍ରାକେ ଏଡିଏମ୍ ବ୍ରଜବନ୍ଧୁ ଭୋଇ ଆଉ କିଶୋର ଚନ୍ଦ୍ର ସ୍ୱାଇଁ ପତାକା ଦେଖେଇକରି ଶୁଭାରମ୍ଭ କରିଥିଲେ। ବ୍ଲକ ସାମାଜିକ ସୁରକ୍ଷା ଅଧିକାରୀ ମିତାଲି ରଣାଙ୍କର ସଂଯୋଜନା ଥି ହେଇଥିବା କାର୍ଯ୍ୟକ୍ରମ ଶେଷେ ଜିଲ୍ଲା ସାମାଜିକ ସୁରକ୍ଷା ଅଧିକାରୀ ପୁଣ୍ୟବତୀ ହେଲେନ ଖେସ୍ ଧନ୍ୟବାଦ ଦେଇଥିଲେ। ଦିବ୍ୟାଙ୍ଗ ଛାତ୍ରଛାତ୍ରୀମାନେ ସାଂସ୍କୃତିକ କାର୍ଯ୍ୟକ୍ରମ ବିଲ୍ ପରିବେଷଣ କରିଥିଲେ। ଆପଣମାନେ ଖବର ଶୁନୁଛନ୍ ସ୍ୱୀକାର ୟୁଟ୍ୟୁବ ଚ୍ୟାନେଲ ଥି। ସୁବର୍ଣ୍ଣପୁର ଜିଲ୍ଲା ପ୍ରଶାସନ ତରଫୁ ଟାଉନ ହଲ ଠାନେ ଭିନ୍ନକ୍ଷମ ଦିବସ ପାଳିତ ହେଇଯାଇଛେ। ଇ ଅବସରେ ଜିଲ୍ଲାର ଭିନ୍ ଭିନ୍ ବିଦ୍ୟାଳୟର ଛାତ୍ରଛାତ୍ରୀ, ଭିନ୍ନକ୍ଷମ ବିଦ୍ୟାଳୟର ଛାତ୍ରଛାତ୍ରୀ ଆଉ ସ୍ୱେଚ୍ଛାସେବୀମାନଙ୍କୁ ନେଇକରି ଗୁଟେ ସଚେତନତା ପଦଯାତ୍ରା ବାହାରିଥିଲା। ବୌଦ୍ଧ ଟାଉନ ହଲ ଠାନେ ଜିଲ୍ଲା ସ୍ତରୀୟ ଆନ୍ତର୍ଜାତିକ ଭିନ୍ନକ୍ଷମ ଦିବସ ପାଳିତ ହେଇଛେ। ଜିଲ୍ଲାପାଳ ସୁବ୍ରତ କୁମାର ପଣ୍ଡା ମୁଖ୍ୟ ଅତିଥି ଭାବେ ଇଥି ଯୋଗ ଦେଇକରି ଦିବ୍ୟାଙ୍ଗମାନଙ୍କର ଅଧିକାର ଆଉର୍ ସୁରକ୍ଷା ଉପରେ ଆଲୋକପାତ କରିଥିଲେ। ଶେଷେ ଭିନ୍ନକ୍ଷମମାନଙ୍କର ତରଫୁ ସାଂସ୍କୃତିକ କାର୍ଯ୍ୟକ୍ରମ ପରିବେଷଣ କରାଯାଇଥିଲା। ବରଗଡ଼ ଟାଉନ ହଲ ଠାନେ ଆନ୍ତର୍ଜାତିକ ଭିନ୍ନକ୍ଷମ ଦିବସ ପାଳିତ ହେଇଯାଇଛେ। ଇ ଅବସରେ ହେଇଥିବା ସମାରୋହ ଥି ଜିଲ୍ଲାପାଳ ଆଦିତ୍ୟ ଗୋଏଲ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଭିନ୍ନକ୍ଷମମାନଙ୍କର ଅଧିକାର ଆଉ କଲ୍ୟାଣକେ ଆଗକେ ବଢ଼ାବାର ଲାଗି ଜିଲ୍ଲା ପ୍ରଶାସନ ପ୍ରତିଶ୍ରୁତିବଦ୍ଧ ବୋଲି କହିଛନ୍। ସୁଗମ୍ୟ ଭାରତ ଅଭିଯାନକେ ଆଏଜ୍ 9 ବଛର ପୂରା ହେଇଛେ। ଦିବ୍ୟାଙ୍ଗମାନଙ୍କର ଲାଗି ଗୁଟେ ସୁଲଭ ଆଉ ଗୁଟେ ସମାବେଶୀ ଭାରତ ସୃଷ୍ଟି କରବାର ଉଦ୍ଦେଶ୍ୟ ଥି ଇଟା ଗୁଟେ ପରିବର୍ତ୍ତନଶୀଳ ପଦକ୍ଷେପ ଆଏ। ଇ ଅଭିଯାନ ଭିତ୍ତିଭୂମି, ପରିବହନ ଆଉ ସାର୍ବଜନୀନ ଜାଗାକେ ଏତକା ସୁଗମ୍ୟ କରବାରକେ ଧ୍ୟାନ ଦେସି। ଦିବ୍ୟାଙ୍ଗମାନଙ୍କର ଅଧିକାର, ଆବଶ୍ୟକତା ଆଉର୍ ସୁଲଭ ସାର୍ବଜନୀନ ପରିବହନ ଉପରେ ସଚେତନତା ସୃଷ୍ଟି କରବାର ଇ ଅଭିଯାନର ମୂଳ ଲକ୍ଷ୍ୟ ଆଏ। ସମକୁ ସଫା ପିଇବାର ପାଏନ୍ ଯୋଗେଇ ଦେବାର୍ ଲାଗି ରାଜ୍ୟ ସରକାର ଜୋର ଦେଇକରି କାମ କରୁଛନ୍ ବୋଲି ପଞ୍ଚାୟତି ରାଜ ମନ୍ତ୍ରୀ ରବି ନାରାୟଣ ନାୟକ କହିଛନ୍। ଆଏଜ୍ ବିଧାନସଭା ଥି ବିଧାୟକ ସୌଭିକ ବିଶ୍ୱାଳ ଆଉ ଅଲଗା ସଦସ୍ୟମାନଙ୍କର ଅତିରିକ୍ତ ପ୍ରଶ୍ନର ଉତ୍ତର ଦେଇକରି ମନ୍ତ୍ରୀ ଶ୍ରୀ ନାୟକ କହିଛନ୍ ଯେ 207ଟା ମେଗା ପାନୀୟ ଜଳ ପ୍ରକଳ୍ପ ଭିତରୁ 16ଟା ପ୍ରକଳ୍ପର କାମ ଶେଷ ହେଇଥିବାର ବେଲେ 191ଟା ପ୍ରକଳ୍ପ 2026 ମସିହା ତକ୍ ଶେଷ କରବାର୍ କେ ସରକାର ଲକ୍ଷ୍ୟ ରଖିଛନ୍। ସେ କହିଛନ୍ ଯେ ପହେଲା ଖେପେ 2025 ମସିହାର ମାର୍ଚ୍ଚ ମାସ ତକ୍ 56ଟା, ଡିସେମ୍ବର ତକ୍ 54ଟା ପ୍ରକଳ୍ପର କାମ ସାରବାର୍ କେ ଲକ୍ଷ୍ୟ ରଖାଯାଇଛେ। ସିଆଡେ 2022-23 ଥି ମୂଲ ହେଇଥିବା 81ଟା ମେଗା ପାଇପ୍ ଜଳ ଯୋଗାଣ ପ୍ରକଳ୍ପ ମାନକର୍ 2026 ତକ୍ ପୂରା କରାଯିବା ବୋଲି ମନ୍ତ୍ରୀ ଶ୍ରୀ ନାୟକ ଗୃହ ଥି କହିଛନ୍। ବିଧାନସଭା ଥି ଆଗର୍ ବିଧାୟକମାନକର୍ ପେନସନ ଆଉ ଏଭର୍ ବିଧାୟକଙ୍କର ଦରମା ବଢ଼ାବାର୍ କେ ନେଇକରି ଶାସକ ଆଉ ବିରୋଧୀ ଦଳର ସଦସ୍ୟମାନେ ଦାବି କରିଛନ୍। ଆଏଜ୍ ଶୂନ୍ୟକାଳ ଥି ବିଧାୟକମାନେ ଆଗର୍ ସରକାର ସମିଆ ଥି ଗଠିତ ହେଇଥିବା କମିଟିର ସୁପାରିଶ କେ ଜଲଦି ଲାଗୁ କରବାର୍ କେ ଦାବି କରିଛନ୍। ସୂଚନା ଅନୁସାରେ, ଏଛେନ୍ ସାରା ଦେଶେ ବିଧାୟକମାନକୁ ଦରମା ଦେବାର୍ କ୍ଷେତ୍ର ଥି ଓଡ଼ିଶା 27 ନମ୍ବର ଠାମ ଥି ରହିଛେ। ଇତାର ଛଡ଼ା ବିଧାୟକମାନକର୍ ହାତ ପାଣ୍ଠି 3 କୋଟି ନୁ 5 କୋଟି ଟଙ୍କା କେ ବଢ଼ାବାର୍ କେ ଦାବି କରାଯାଇଥିଲା। ଇ ପ୍ରସଙ୍ଗ ଥି ବାଚସ୍ପତି ସୁରମା ପାଢ଼ୀ ରୁଲିଂ ଦେଇଛନ୍। ବାଚସ୍ପତି କହିଛନ୍ ଯେ ବିଧାୟକଙ୍କର ଦରମା ବଢ଼ାବାର୍ ଆଉ ଆଗର୍ ବିଧାୟକମାନକର୍ ପେନସନ ବଢ଼ାବାର୍ ଦାବି ନେଇକରି ସଂସଦୀୟ ବ୍ୟାପାର ମନ୍ତ୍ରୀ ସରକାରଙ୍କର ପାଖେ ଉପସ୍ଥାପନ କରବେ। ବାଚସ୍ପତି ନିଜେ ମୁଖ୍ୟମନ୍ତ୍ରୀଙ୍କୁ ଇ ବାବଦେ ଜନାବେ ବୋଲି ସେ କହିଛନ୍। ରାଜ୍ୟସଭା ଉପନିର୍ବାଚନ ଲାଗି ବିଧାନସଭା ତରଫୁ ବିଧିବଦ୍ଧ ଭାବେ ଆଏଜ୍ ବିଜ୍ଞପ୍ତି ବାହାରିଛେ। ବିଜ୍ଞପ୍ତି ଅନୁସାରେ ଆଏଜ୍ ଠାନୁ ଡିସେମ୍ବର 10 ତାରିଖ ତକ୍ ପ୍ରାର୍ଥୀମାନେ ନାମାଙ୍କନ ପତ୍ର ଦାଖଲ କରିପାରବେ। 11 ତାରିଖ ଦିନ ପ୍ରାର୍ଥୀପତ୍ର ଯାଞ୍ଚ ଆଉ 13 ତାରିଖ ତକ୍ ପ୍ରାର୍ଥୀପତ୍ର ପ୍ରତ୍ୟାହାର ଲାଗି ଦିନ ଧାରିଜ କରାଯାଇଛେ। 20 ତାରିଖ ଦିନ ସକାଲର 9 ବଜେ ନୁ ଉପରବେଲା 4 ବଜେ ତକ୍ ଦରକାର ପଡ଼ଲେ ଭୋଟ ନିଆଯିବା। ଇତାର ଉତରୁ ଭୋଟ ଗଣତି ହେବା। ଇନ ଜନେଇ ଦିଆଯାଇ ପାରେ ଯେ ରାଜ୍ୟସଭା ସାଂସଦ ସୁଜିତ କୁମାର ଇସ୍ତଫା ଦେବାର ଉତରୁ ସେ ପଦବୀ ପୂରଣ ଲାଗି ଉପନିର୍ବାଚନ ହେଉଛେ। ଜଳସମ୍ପଦ ବିଭାଗ ଅଧୀନ ଥି ଥିବା ଭିନ୍ ଭିନ୍ ପ୍ରକଳ୍ପ ଆଉ ଯୋଜନା ମାନକର୍ ସମ୍ପାଦନ ଆଉ ଅଗ୍ରଗତିକେ ତଦାରଖ କରାଯିବା। ଏଥିର୍ଲାଗି ରାଜ୍ୟ ସରକାର 30ଟା ଜିଲ୍ଲା ଲାଗି ବିଭାଗୀୟ ଉଚ୍ଚ ଅଧିକାରୀମାନଙ୍କୁ ଜଳ ପ୍ରଭାରୀ ଭାବେ ନିଯୁକ୍ତ କରିଛନ୍। ଇ ଅଧିକାରୀମାନେ ଫି 2 ମାସେ ଥରେ ନିଜର ଦାୟିତ୍ୱ ଥି ଥିବା ଜିଲ୍ଲାକେ ଯାଇକରି ବିଭାଗୀୟ ଯୋଜନାମାନକର୍ ସମୀକ୍ଷା କରବେ। ସାପ୍ତାହିକ ପତ୍ରିକା ସ୍ପିକାର ତରଫୁ ଆଏବା 7 ତାରିଖ ଶନିବାର ଦିନ ସମ୍ବଲପୁରର ତପସ୍ୱିନୀ ହଲ୍ ନ ଲୋକକଳା ମହୋତ୍ସବ ହେବା। ଇଥି ପଶ୍ଚିମ ଓଡ଼ିଶାର ଲୁକି ଯାଉଥିବା କଳାମାନକର୍ କଳାକାରମାନେ ଯୋଗ ଦେବେ। ଇତାର ଛଡ଼ା ସଞ୍ଚାର, ସମ୍ପର୍ଦ୍ଧା, ପାଲା, ଘୁଡ଼କା ନାଚ, କୀର୍ତ୍ତନ, ଦାସକାଠିଆ ବାଗିର ଲୁକି ଯାଇଥିବା କଳା ବି ପରିବେଷଣ ହେବା। ଲୁକି ଯାଉଥିବାର କଳାକେ କେନ୍ତା ବଞ୍ଚା ଯାଇ ପାରବା, ସେ ବାବଦେ ଭିଲ୍ ଇଥି ଆଲୋଚନା ହେବା। ଝାରସୁଗୁଡ଼ା ମ୍ୟୁନିସିପାଲିଟି ଥି ଘିନା ଯାଇଥିବା ମଶାମରା ତେଲ୍ ଥି ଦୁର୍ନୀତି ଅଭିଯୋଗର ଭିଜିଲାନ୍ସ ବିଭାଗ ଆଏଜ୍ ତଦନ୍ତ ମୂଲ କରିଛେ। ଭିଜିଲାନ୍ସ ବିଭାଗର ଅଫିସରମାନେ ଆଏଜ୍ ମ୍ୟୁନିସିପାଲିଟି ଅଫିସକେ ଯାଇକରି ଇ ବାବଦେ କାଗଜ ପତ୍ର ଯାଞ୍ଚ କରବାର ସହିତେ ଜବତ କରିଛନ୍। ଯେନ୍ ମଶା ତେଲ୍ ଲିଟରକ 77 ଟଙ୍କା ଥି ଘିନା ଯାଉଥିଲା, ସେଟା ପଛେ 740 ଟଙ୍କାର ଘିନା ଯାଇଥିବାର ଅଭିଯୋଗ ହେଇଛେ। ଏଥିର୍ ଲାଗି ମ୍ୟୁନିସିପାଲିଟି ନ ପାଖାପାଖି 49 ଲାଖ ଟଙ୍କାର ଦୁର୍ନୀତି ହେଇଥିବାର ଅଭିଯୋଗ ହେଇଛେ। ସମ୍ବଲପୁରର କୋର୍ଟନ ଅଧିବକ୍ତା ପରିଷଦ ତରଫୁ ଆଜ୍ ସମ୍ବିଧାନ ଦିବସ ପାଳିତ ହେଇଯାଇଛି। ପରିଷଦର ସଭାପତି ଦିଲୀପ ପଣ୍ଡାଙ୍କର ଅଧ୍ୟକ୍ଷତା ଥି ହେଇଥିବା ଏ ଉତ୍ସବ ଥି ଜିଲ୍ଲା ଓକିଲ ସଂଘର ସଭାପତି ସତ୍ୟନାରାୟଣ ପଣ୍ଡା ମୁଖ୍ୟ ଅତିଥି ଆଉ ନିଖିଳ ଓଡ଼ିଶା ଆଇନଜୀବୀ ସଂଘର ଆଗର ଉପସଭାପତି ପ୍ରମୋଦ ଦାସ ମୁଖ୍ୟ ବକ୍ତା ଭାବେ ଯୋଗ ଦେଇଥିଲେ। ଅଲଗାମାନଙ୍କର ଭିତରେ ଓକିଲ ଅରବିନ୍ଦ ନାୟକ, ରବି ପୂଜାରୀ, କ୍ଷେତ୍ରମୋହନ ବେଉରିଆ, ରାଜୀବ ଶତପଥୀ, ପ୍ରମୋଦ ପାଢ଼ୀ, ସିଦ୍ଧାର୍ଥ ସାହୁ, ପ୍ରଦୀପ ସୁପକାର ଆଉ କାହ୍ନୁଚରଣ ଷଡ଼ଙ୍ଗୀ ପ୍ରମୁଖ ଭାରତୀୟ ସମ୍ବିଧାନର ଭୂମିକା ଆଉ ଦେଶର ପ୍ରଗତି ଥି ଇଟା କେନ୍ତା ସାହାଯ୍ୟ କରିଛେ ସେ ବାବଦେ କହିଥିଲେ। ବଲାଙ୍ଗୀର ସହରର ମୁଖ୍ୟ ରାସ୍ତା ଥି କାଏଲ ଅଧା ରାତି ପାଟଣା ଛକ ପାଖେ ଥିବା ରାଧିକା ଅଳଙ୍କାର ଦୋକାନ ସାମନା ଥି ଝନେ ସିକ୍ୟୁରିଟି ଗାର୍ଡ ଉପରେ ଟ୍ରକ ମାଡ଼ିଯିବାନୁ ତାଙ୍କର ଜୀବନ ଯାଇଛେ। ବଲାଙ୍ଗୀର ଟାଉନ ପୋଲିସ ଟ୍ରକକେ ଜବତ କରିକରି ମାତାଲ ଡ୍ରାଇଭରକେ ଗିରଫ କରିଛେ। ଇ ଘଟଣାକେ ନେଇକରି ବଲାଙ୍ଗୀର ଟାଉନନ ଉତ୍ତେଜନା ଦେଖା ଦେଇଛେ। ବଲାଙ୍ଗୀର କଲେକ୍ଟର ଅଫିସ ସାମନା ଥି ସିକ୍ୟୁରିଟି ଗାର୍ଡର ମଲା ଦିହିକେ ରଖିକରି ତାଙ୍କର ପରିବାରକେ କ୍ଷତିପୂରଣ ଦାବି କରିକରି ଲୋକମାନେ ଧାରଣା ଦେଇଥିଲେ। ପୋଲିସ ସେମାନଙ୍କୁ ଅଟକାବାରନୁ ସେମାନଙ୍କର ଭିତରେ ଧସ୍ତାଧସ୍ତି ହେଇଥିବାର ଜନା ପଡ଼ିଛେ। ଆଜିର ଖବର ଇନ ଶେଷ ହେଲା। ଆପଣଙ୍କର ଇଲାକା ଥି ହେଉଥିବା ସଭା ସମିତି, ସାଂସ୍କୃତିକ କାର୍ଯ୍ୟକ୍ରମ ବାବଦେ ଖବର ପ୍ରସାରଣ ଲାଗି ଆମର ହ୍ୱାଟ୍ସଆପ୍ ନମ୍ବର 9437348018କେ ଲେଖିକରି ପଠେଇ ପାରବେ। ସମ୍ବଲପୁରୀ ଭାଷାକେ ବରକସ୍ କରବାର ଲାଗି ଆମର ୟୁଟ୍ୟୁବ ଚ୍ୟାନେଲକେ ଲାଇକ୍, ସେୟାର ଆଉର ସବସ୍କ୍ରାଇବ କରବାରକେ ଅନୁରୋଧ। ଆଏବା କାଏଲ ଖବର ଫେର ଶୁନି ପାରବେ ରାତି 9 ବଜେ। ଜୁହାର।